ହ୍ୟାଲୋ ଗାଏସ୍, ସ୍ୱାଗତ ଜଣଉଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ଆଜିର୍ ଭିଡ଼ିଓରେ ଆପଣମାନକୁ ଦେଖାମି ମୋର୍ ଅଜା ଘରର୍ ଥିବା ଜମିନ୍, ଜଙ୍ଗଲ ଭିତରେ ଯେନ୍ ଜମିନ୍ ଅଛେ, ସେ ଜମିନ୍କେ ଦେଖାମି। ଧୀରେ ଧୀରେ କରି ଆପଣମାନକୁ ଦେଖୁନ୍, ମୁଇଁ ଯାଉଛେଁ ଆପଣମାନକୁ ଦେଖାଲି। ଇଟା ଖେତ୍ ଗୁଟେ ପହଞ୍ଚି ଗଲୁ, ଆର୍ ଇଟା ଜଙ୍ଗଲ ଭିତରେ ଅଛେ। ଦେଖୁନ୍, ଇଟା ପହଲା ଖେତ୍, ଆପଣମାନେ ଦେଖଲେ କେତେ ପାଏନ୍ ଭରିଛେ। ତାର୍ ପରେ ଇନୁ ଯିମା ଆର୍ ଗୁଟେ ନେକ୍ସଟ ଖେତ୍କେ, ଦେଖମା ତାର୍ ପରେ କାଣା ଅଛେ। ତାର୍ ପରେ ଦେଖୁନ୍, ସେହେ ଯେନ୍ ପାଏନ୍ ଅଛେ କିନି, ସେହେ ଯେତ୍କି ଜାଗା ପାଏନ୍ ଅଛେ କିନି, ଆପଣମାନକୁ ଦେଖୁନ୍, ଧୀରେ ଧୀରେ କରି ମୁଇଁ ଖେତ୍ ଭିତରେ ଯାଉଛେଁ, ଆପଣମାନକୁ ଦେଖାଉଛେଁ। ସେହେଟା ଦେଖୁନ୍, ସେଟା ଗୁଟେ ଖେତ୍ ଅଛେ। ଇନ ଟୋଟାଲ ସାତଟା ଖେତ୍ ଅଛେ, ଆର୍ ସେ ସାତ୍ ଖେତ୍କେ ଜୁତି ଦିଆହେଇଛେ। ତ ଆପଣମାନେ ଦେଖି ପାରୁଥିବେ ମୁଇଁ କେନ୍ତା ହିସାବେ ଆପଣମାନକୁ ଯାଉଛେଁ। ଖବଲ ଖାବଲ, ଖବଲ ଖାବଲ, ଖବଲ ଖାବଲ କରସି ରେ ବୁଆ ଖେତର୍ ପାନି। ତ ଦର୍ଶକ ବନ୍ଧୁ, ଇଟା ଦେଖୁନ୍, ସେ ଖେତ୍ ଗୁଟେ ପହଞ୍ଚି ଗଲା। ଇଟା ଗୁଟେ ଜୁତା ହେଇଛେ, ତାର୍ ପରେ ସେହେ ଆଡ଼େ ଗୁଟେ ଜୁତା ହେଇଛେ। ଇଟା ଗୁଟେ ଖେତ୍ ଦେଖଲେ, ଦେଖୁନ୍ କେତେ ଜଙ୍ଗଲ ଅଛେ, ଆପଣମାନକୁ ଚାରିଆଡ଼େ ଦେଖୁନ୍, ଇ ପୁରା ଜଙ୍ଗଲ ଜାଗାକେ ସଫା କରି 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 ଇ ଜାଗାକେ ଚାଷ୍ କରାହେସି। ଏହାଛିନି ମୋର୍ ଅଜା ନାଇଁନ, ସେ ଡେଥ୍ ହେଇଗଲେନ। ତାପରେ ଧୀରେ ଧୀରେ କରି ଦେଖୁନ୍, ଇନୁ ପୁରା ଆପଣ ସିଧା ଦେଖୁନ୍, ଇଟା ଗୁଟେ ଖେତ୍, ସେହେଟା ଗୁଟେ ଖେତ୍, ସେହେଟା ଗୁଟେ, ତଲେ ଗୁଟେ ଖେତ୍ ଅଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ସେହେ ଯେନ୍ ପହ୍ଲା ଘାରି ଗୁଟେ ଅଛେ, ସେ ଭିତରେ ଦେଖ, ସେହେନ ବି ସେ ଖେତ୍ଟା ଅଛେ। ତ ଇ ଏରିଆର ତ ତୁମକୁ ଜାଗା ଦେଖାଲି, ତାପରେ ସେହେ ଏରିଆର ଜାଗାକେ ତୁମକେ ଦେଖାବି, ଚାଲ। ଧୀରେ ଧୀରେ ଚାଲ ରେ ଗାଡ଼ି। ଇ ଜଙ୍ଗଲ ତରା ତରା ଦେଖ, କେତେ ସଫା କରବାର୍ କେ ପଡ଼୍ସି ସବୁ। ଇ ସବୁ ସଫା ନାଇଁ କଲେ ନାଇଁ ହୁଏ, ଇଟା କେନ୍ତେ କାଟବାର୍ କେ ପଡ଼୍ସି। ଏ ଦେଖ, ସବୁ ସାଇଡ୍ ସାଇଡ୍ ସେଟିଂ କରା ହେଇଛେ। ଇଟା ପୁରା ବଢ଼ି ଯାସି, କେତନି କେତେ ବଢ଼ି ଯାସି ପୁରା। ଇ ବାଟା କଣ୍ଟା ଅଛେ ଲେଖା ଲାଗୁଛେ ରେ, ଖାଲି ପାଦେ ଚାଲି ନାଇଁ ହେବାର୍। ସୁଲସୁଲିଆ ପବନ ଆର୍ ଧୀରେ ଧୀରେ ପାଏନ୍ ବର୍ଷୁଛେ, ଗୁଟେ ଅଜବ ଲାଗୁଛେ ଭୁରକୁଟି ଲେଖେ। ସେହେ ଦେଖ, ଇଆଡ଼େ ଦେଖ କେତେ ସଫା କରା ହେଇଛେ, ଦେଖି ପାରୁଥିବ। ମୁଇଁ ଆପଣମାନକୁ ଆରାମସେ ଦେଖଉଛେ ଭିଡ଼ିଓ, ଦେଖ। ଇ ଜାଗା ଗୁଟେ ଦେଖ, ଇଟା ହଉଛେ, ଇଟା ଗୁଟେ ଖେତ୍ ଜୁତା ହେଇଛେ। ଦେଖୁନ୍, ସେହେଟା ଗୁଟେ ଖେତ୍ ଦେଖୁନ୍, ଦୁଇଟା ଦିଶଲା, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ଇନ ସାତଟା ଅଛେ। ସେହେଟା ଦେଖ, ହେଟା ଯେନ୍ଟା ଜୁତା ହେଇଛେ, ସେ ଦେଖ ପାଏନ୍ କେନ୍ତା ଖଲଖଲ ହଉଛେ ଦେଖ। ଇଟା ହଉଛେ ଆଜିର୍ ଜଙ୍ଗଲ ବ୍ଲଗ୍, ଯେନ୍ଟା କି ଆପଣମାନେ ଦେଖଲେ ଜଙ୍ଗଲ ଭିତରେ ଖେତ୍ ଅଛେ। ଇଟା ସେ ଖେତ୍ ଏ ଯେନ୍ ସାଇଡ୍ରେ ଅଛେ, ଇଟା ଗୁଟେ ଖେତ୍ ଜୁତା ହେଇଛେ, ଯେନ୍ ଖେତ୍ କି ଇଟା ପୁରା ପୁରି ଟାଙ୍ଗର ପଥର ଧରିକିରି ପୁରା ଭରପୁର, ପୁରା ଭରି ହେଇକିରି ରହିଯାଇଛେ।